ଜୟ ମା ସମଲେଇ, ସବକେ ମୋର୍ ଜୁହାର। ଏ ଭିଡିଓଟା ମୁଇଁ ଟୋଲ୍ ଭଜା ବନାବାର୍ ଲାଗି ଆନିଛେଁ। ଚାଲ ଦେଖମା ମୁଇଁ କେନ୍ତା ବନାସି ଯେ ଟୋଲ୍ ଭଜା। ଇଟା ଟୋଲ୍‌କେ ନିଛି ନୁଛା ସାରିଦେଲୁଁ। ଏଖେନ୍ ଟୋଲ୍‌କେ ଇଟା ମୋର୍ ହଜବେଣ୍ଡ ଇଟା ଫଟେଇ ଦେବେ। ଆଉ ସବୁ ମଞ୍ଜି ଗୁରାକେ ଇଟା ବହରେଇ ଦଉଛନ୍। ମଞ୍ଜି ମୁଞ୍ଜା ବହରେଇ ସାରବେ ସବୁଥିର୍। ଆଉ ତାର୍ ବାଦ୍ ଇଟା ମୁଇଁ ତାର୍ କଷାକେ ବହରାବି। ତାର୍ କଷାକେ ଛଣେଇ ଦେବି, କାଏଁଯେ କି କଷା ନି ବହରାଲେ ଇଟା କଷା କଷା ଲାଗ୍ସି। ସେଥିର୍ଲାଗି ହେଥିର୍ କଷାକେ ଦେଖ କେନ୍ତା ମୁଇଁ ବାହାର କରୁଛେଁ ଯେ, ଏନ୍ତା ସବୁଥିର୍ କଷା ମାନକେ ବାହାର କରବି। ତାର୍ ବାଦ୍ ଇଟାକେ ଚୁନି ଚୁନି କରି ଆଲୁ ଲେଖେ କାଟି ଦଉଛେଁ। ତାର୍ ଚୁନି ଚୁନି କରି ଆଲୁ ଲେଖେ କାଟିଦେବ ବୋଲେ ନା ଭଲ୍ ଲାଗ୍ସି। ଜଣେ ଜଣେ ଡେମି ବି ଦେସନ୍ ଶିଲ୍ପାରେ, ବାକି ମୁଇଁ ନି ଡେମେ, ମତେ କାଟ୍ଲେ ଭଲ୍ ଲାଗ୍ସି, ସେଥିର୍ଲାଗି କାଟିଦେଲି। ତାର୍ ବାଦ୍ ଇଟା ଗଞ୍ଜରେ ସିଝେଇ ଦଉଛେଁ, ନୁନ୍ ଟିକେ ଦେଇକି ସିଝେଇ ଦଉଛେଁ, କାଏଁଯେ କି କଷା ପାନିଟା ତାର୍ ପଲେଇ ଯିବା। ତାର୍ ବାଦ୍ ଇଟା ମସଲା ରେଡି କରଲି, ଦେଶୀ ମସଲା ହିଁ ୟୁଜ୍ କରସି ମୁଇଁ, ଜିରା, ମିର୍ଚା, ଲେସୁନ୍, ଅଦା, ଆଉ ବାକି ଅଲଗା କିଛି ନାଇଁ ଦିଏଁ। ତାର୍ ବାଦ୍ ଇଟା ଛାନି ସାରବାର୍ ବାଦ୍ ଫେର୍ କଞ୍ଚା ପାନି ପକେଇଦେଲି। ତାର୍ ବାଦ୍ ଇଟା ସୋର୍ଷୋ ତେଲ୍, ମତେ ସୋର୍ଷୋ ତେଲ୍ ଥି ଭଜା ଭୁଜି ଭାଜ୍ଲେ ଭଲ୍ ଲାଗ୍ସି, ସେଥିର୍ଲାଗି ରିଫାଇନ୍ ତେଲ୍ ଟିକେ ଆଉ ସୋର୍ଷୋ ତେଲ୍ ଟିକେ ଦେଇଦେଲି। ଏଟା ପିଆଜ୍‌କେ ଦେଇଦେଲି, ପିଆଜ୍‌ଟା ଟିକେ ଭଜା ହେଇଗଲା ବେଲେ ମସଲାକେ ଦେଇ ଦଉଛେଁ। ମସଲାଟା ବି କାଁ କହେସନ୍ କି ଧୁଇ ଧୁଆ କରି ପାନି ପୁନା ଦେଇଦେଲି। ତାର୍ ବାଦ୍ ଇଟା ହଲ୍ଦିକେ ଦେଇଦେଲି। ହଲ୍ଦି ମାନେ ମସଲା ଟିକେ ଭଜା ହେଇ ସାରବା କି ସେନୁ ହେଟା ଟମାଟର୍ କାଟିଥିବି ଯେ ଟମାଟର୍‌କେ ଦେବି। ଆଉ ଭଜା ହେଇଗଲା, ଏଖେନ୍ ଟମାଟର୍‌କେ ଦେବି। କାଏଁ ଜଣେ ଜଣେ ଟମାଟର୍ ନି ଦିଅନ୍, ବାକି ମୁଇଁ ଟମାଟର୍ ଦେସି, ମତେ ଟମାଟର୍ ଭଲ୍ ଲାଗ୍ସି। ଯେନ୍ ମାନେ ପ୍ରାୟ ସବଜିରେ ବି ଟମାଟର୍ ଦେସି ମୁଇଁ। ଏଟା ମସଲା ଭଜା ହେଇଯାସି ବେଲେ ଏଟା ଟୋଲ୍‌କେ ଯେନ୍ କଞ୍ଚା ପାନି ଥି ଯେନ୍ ଦେଇଥିସୁଁ ସିଝେଇ କରି, ଧୁଇଥିସୁଁ, ସେଇଟାକେ ଦେଇଦେସି। ତାର୍ ବାଦ୍ ଏଟା ଭେଦବା ବୋଲି, ନୁନ୍ ଟିକେ ନି ଦେଇଥେଁ ବେଲେ ସେନୁ ନୁନ୍ ଟିକେ ଦେଇଦେସି, ନୁନ୍ ଟିକେ ଦେଇଦେସି ଆଉ ଟିକେ ଖାପି ଦେସି। ତାର୍ ବାଦ୍ ଧୀରେ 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 ଆଁଚ୍‌କେ କମ୍ କରିଦେସି ଗ୍ୟାସ୍‌ର, ଆଉ ଧୀରେ ଧୀରେ କରି ଭଜା ଆଏସି। ମୋର୍ ଟୋଲ୍ ଭଜା ଦେଖ ପୁରା ଧୀରେ ଧୀରେ ହେତେଲ୍ ଯିବା, ଆଉ କେତେ ସୁନ୍ଦର୍ ଦେସି। ଆଁଚ୍‌କେ ଟିକେ କମ୍ କରି କରି ଭଜା ଭାଜ୍‌ବ ନା ବେଲେ ବଢ଼ିଆଁ ଆଏସି। ଟୋଲ୍ ଭଜା ହେଇଗଲା ମୋର୍ ରେଡି। ଏଖେନ୍ ନେଇକରି ଦେବି ମୋର୍ ହଜବେଣ୍ଡକେ ଖାଏବାର୍‌କେ। ମା ଦେଖ ପୁରା ରେଡି ହେଇଗଲା। ମୋର୍ ହଜବେଣ୍ଡ ଖାଏବେ ଆଉ ବତାବେ କେନ୍ତା ଲାଗୁଛେ ଯେ, ଭଲ୍ ଲାଗୁଛେ କହୁଛନ୍। ମୋର୍ ଭିଡିଓଟା ଭଲ୍ ଲାଗ୍ବା ହେଲେ ସମସ୍ତେ ଗୁଟେ ଗୁଟେ ଲାଇକ୍ କରିଦେବ।